ଖନ କାଲିଆ, ମୁଇଁ ତ ମଜୁର ଚୁଲିଆ ରେ, ନବରଙ୍ଗିଆ ନଟବର। ମୋରି ଗାଁର ମୋର ବୟୋଜ୍ୟେଷ୍ଠ ଆଜ୍ଞାମାନେ, ମୋର ମା ମାନେ ଟିକେ ଶୁଣୁନ୍। ହେ ନବରଙ୍ଗିଆ ନଟବର। ମୁଇଁ ତ ଖନ କାଲିଆ, ମୁଇଁ ତ ମଜୁର ଚୁଲିଆ, ମୁଇଁ ତ ଗୁଞ୍ଜ ମାରିଆ ରେ, ନବରଙ୍ଗିଆ ନଟବର। ମୁଇଁ ତ ମଜୁର ଚୁଲିଆ, ମୁଇଁ ତ ମଜୁର ଚୁଲିଆ ରେ, ନବରଙ୍ଗିଆ ନଟବର। ମୁଇଁ ଯେ କାଏଁ ଯେ ନଟବର। କାଁ ହେଲା ଯେ? ଏ ପିଲା, ଦିନେ କାଣା ଘଟିଛେ ମା ମାନେ ଗୋ? ହୋ ଗୋ ମା ମାନେ, ଦିନେ କର୍ଣ୍ଣ ପାରିକି ଟିକେ ଶୁଣ। ଦିନେ କାଣା ଘଟିଛେ? କାଣା ଘଟିଛେ? ଆରେ ପ୍ରହ୍ଲାଦ ତିଷ୍ଠତି ଦେବକୀ ବୋଲୁଛେ ମୋର ପିଲା କଲା କାହ୍ନୁ। ଯଶୋଦା ବୋଲୁଛେ ମୋର ପିଲାକେ ରେ କିଏ ନେବ ମୋର୍ ଠାନୁ। ହେଲେ କୃଷ୍ଣଙ୍କ ଲାଗି ମୋର୍ ଯୁଡ଼େ ମା ମାର୍ ଲାଗୁଛନ୍ ଆଜ୍ଞା। କେନ୍ କେନ୍ ମା ପିଲା? ମୋର୍ ଯୁଡ଼େ ମା ମାର୍ ଲାଗୁଛନ୍ ଆଜ୍ଞା। ସେ ମା ହେଲେ ଯଶୋଦା ଆର୍ ଦେବକୀ। ବେଶ, ବେଶ। ହେଲେ ଦେବକୀ କାଁ ବୋଲୁଛେ? କାଁ ବୋଲୁଛେ? ଆରେ ପ୍ରହ୍ଲାଦ ତିଷ୍ଠତି ଦେବକୀ ବୋଲୁଛେ ମୋର୍ ପିଲା କଲା କାହ୍ନୁ। ଯଶୋଦା ବୋଲୁଛେ ମୋର୍ ପିଲାକେ ରେ କିଏ ନେବା ମୋର୍ ଠାନୁ। ଯେତେବେଲେ ଆଜ୍ଞା ମୋର୍ ଯୁଡ଼େ ମା ମାର୍ ଲାଗୁଛନ୍, ସେ ସମୟରେ କାଣା ଘଟିଛେ? କାଣା ଘଟିଛେ? ସେ ସମୟଥି ନାରଦ ଆଏଲେ, ସେ ସମୟଥି ନାରଦ ଆଏଲେ, ସେ ସମୟଥି ନାରଦ ଆଏଲେ। ସେ ସମୟରେ ନାରଦ ପହଞ୍ଚି ଗଲେ। ଆଉ ନାରଦ କାଁ ବୋଲିଛନ୍? କାଁ ବୋଇଲେ ପିଲା? ସେ ତ ବନେ ଚଇଲା, ସେ ତ ବନେ ଚଇଲା ରେ, ନବରଙ୍ଗିଆ ନଟବର। ମୁଇଁ ତ ମଜୁର ଚୁଲିଆ, ମୁଇଁ ତ ଗୁଞ୍ଜ ମାରିଆ ରେ, ନବରଙ୍ଗିଆ ନଟବର। ଏ ବାବୁ, ତ ଦେବକୀ ବୋଲୁଛେ ବି କୃଷ୍ଣ ମୋର୍ ପିଲା, ଆର୍ ଯଶୋଦା ବି ବୋଲୁଛେ ମୋର୍ ମା, ମୋର୍ ପିଲା। ବେଶ, ବେଶ। ତ ଇନେ କାଣା ହେଇଛେ? କାଣା ହେଇଛେ? ନାରଦ ଆସିକରି ସେନେ ମିଟିଂ କରୁଛନ୍। କାଁ ବୋଇଲେ? ହଏ ଗୋ ମା ମାନେ, ତୁମେ କୃଷ୍ଣଙ୍କ ଲାଗି କାଁ ଯେ ମାର୍ ଲାଗୁଛ? ବେଶ। ମୋର୍ କଥା ଟିକେ ମାନ। ହଁ। ଯଦି କୃଷ୍ଣ ଲାଗି ମାର୍ ଲାଗୁଛ, ହଁ, ହଁ। ମୋର୍ ମା ମାନେ ଟିକେ ଦୁରିଆ ଦୁରିଆ ରୁହ। ବେଶ। 10-10 ହାତ ନାପି ଦିଅ। ଆର୍ ଦୁରିଆ ଦୁରିଆ ରୁହ ବୋଇଲେ। ଟିକେ ଦୁରିଆ ଦୁରିଆ ରୁହ ବୋଇଲେ। ହଁ। ତ ଇନେ କାଁ ବୋଇଲେ? କାଁ ହେଲା? ଆରେ ନାରଦ ବୋଇଲେ, ମା ମାନେ ତୁମେ ଦୁରିଆ ଦୁରିଆ ରୁହ। ଦୁରିଆରୁ ଯେ କ୍ଷୀର ଖୁଆବା ସେ ହେବା ତାର୍ ପୁଅ। ଯେନ୍ ମା କୃଷ୍ଣଙ୍କୁ ଦୁରୁ ଥାଇ କରି ଯଦି କ୍ଷୀର ଖୁଆବ, କୃଷ୍ଣ ତାର୍ ପିଲା। ବେଶ, ବେଶ। କୃଷ୍ଣ ତାର୍ ପିଲା। ହଁ। ତମେ ଇନେ ମା ମାନେ କାଁ କରି ମାରେ ଲାଗୁଛ? ବୋଇଲେ। ହଁ? ତମେ କାଁ ଯେ ମାରେ ଲାଗୁଛ ଗୋ ମା ମାନେ? ତେନେ ନାରଦ କାଁ ବୋଲିଛନ୍? ଆରେ ନାରଦ ବୋଇଲେ, ମା ମାନେ ତମେ ଦୁରିଆ ଦୁରିଆ ରୁହ। ଦୁରିଆରୁ ଯେ କ୍ଷୀର ଖୁଆବା ସେ ହେବା ତାର୍ ପୁଅ। ଆରେ ମୁଇଁ ଜନ୍ମ କରିଛେଁ। ମୁଇଁ ଜନ୍ମ ଦେଇଛେଁ ଆରୁ ମୋର୍ କ୍ଷୀର ନି ଖାଇବା କୃଷ୍ଣ ବୋଲିକିରି ଗୁଟେ ଗର୍ବ କଲେ ଗୋ ମା ମାନେ। ବେଶ, ବେଶ। ମୋର୍ ଦେବକୀ ମା ଗର୍ବ କଲେ। ହଁ, ହଁ। ଆରେ କୃଷ୍ଣ ମୋର୍ ପିଲା, ମୁଇଁ ନି କ୍ଷୀର ଖୁଆଲେ ଆର୍ କିଏ ଖୁଆବା ବୋଇଲେ। ହଁ, ହଁ, ହଁ। ତ ସେଇ ସମୟରେ କାଣା ହେଲା? କାଣା ହେଲା? ଦେବକୀ ଖୁଆଲା କ୍ଷୀର ନେଇ ଗଲା, ଦେବକୀ ଖୁଆଲା କ୍ଷୀର ନେଇ ଗଲା, ପୁଅ ପୁଅ ବୋଲି କେବେ କାନ୍ଦୁଥିଲା। ଯେନ୍ ମା ମତେ ଜନ୍ମ ଦେଇଛେ, ହଁ। ସେ ମା ଗୁଟେ ମତେ ଗର୍ବ କଲେ, ମୋର୍ ମା ଗର୍ବ କଲେ, ହଁ। କୃଷ୍ଣ ମୋର୍ ପିଲା, ଆର୍ ମୋର୍ କ୍ଷୀର ନାଇଁ ଖାଇବା। ଇପରି କରି ମତେ ଗର୍ବ କଲେ। କୃଷ୍ଣ ତ ଗର୍ବ ନାଇଁ ସହନ୍। ସେନେ କେନ୍ତା ହେଇଛେ? କେନ୍ତା ହେଇଛେ? ଦେବକୀ ଖୁଆଲା କ୍ଷୀର ନେଇ ଗଲା, ଦେବକୀ ଖୁଆଲା କ୍ଷୀର ନେଇ ଗଲା, ପୁଅ ପୁଅ ବୋଲି କେବେ କାନ୍ଦୁଥିଲା। ମୋର୍ ମା ମତେ କ୍ଷୀର ନାଇଁ ଖୁଆଏ ଆଜ୍ଞା। ମୋର୍ ମା ଗୁଟେ ଗର୍ବ କରିଥିଲେ। କାଁ ବୋଇଲେ? ହେଲେ ଯେତେବେଲେ ମୋର୍ ମା ଯଶୋଦା, ହଁ, ହଁ, ହଁ। ତାଙ୍କର ସ୍ତନକେ ଯେତେବେଲେ ଦେଖେଇଦେଲେ, ତା କୃଷ୍ଣଙ୍କ ଟୁଣେ ଗୁରସ ପୁରି ଗଲା। ଉଛଲି ଗଲା, ପୁରି କରି ଉଛଲି ଯାଇଥିଲା। ତ ମୋର୍ ରିଏଲି ମା ହେଲେ ଯଶୋଦା। ଏ ପିଲା। ହେତକର କାଏଁ ବୋଇଲେ ନାରଦ? କାଏଁ ବୋଇଲେ? ନାଇଁ, ନାଇଁ। ଇଟା ରାଧା ରସିଆ, ଇଟା ମନ ବସିଆ, ଇଟା ଗୋପୀ ରସିଆ, ଇଟା ରାଧା ରସିଆ ରେ ନରଙ୍ଗିଆ ନଟବର। ମୁଇଁ ତ ମଜୁର ଚୁଲିଆ, ମୁଇଁ ତ ଗୁଞ୍ଜ ମାରିଆ ରେ ନରଙ୍ଗିଆ ନଟବର।